ଇଟା ହେଲା ଆମ ବାବୁ। ହଁ, ଛେରଛେରା ଦେବୁ କି ନି? ହଁ? ଛେରଛେରା ଦେବୁ କି ନି? ଜୁହାର ତ ଜୟ ମା ସମଲେଇ। ତ ଚାଲ, ଚାଲ, ସକାଲୁ ଦେଖାମି ଆମର୍ ଭାଟିର ନଜାରା। ଭାଟିର ନଜାରା ଦେଖବ କେନ୍ତା ଅଛେ, ଖାଲି ଜବରଦସ୍ତ ଥିଲା। ଆର୍ ଦେଖି ପାରୁଥିବ, ସକାଲୁ ତ ହେନ୍ତି ବି କିନି କବାର୍ ନାଇଁ ନା ବୋଲିକେ ସବ୍ ଡ୍ରାଇଭର ମାନେ କିନି କିନ୍ଦରୁଛନ୍। ଦେଖ, କବାର୍ ତ ବୋଇଲେ କି ଟୋଟାଲି ନା, ଇଟ୍ ମାନେ ସବୁ କିନି କଚା ଅଛେ, ଆରୁ କିନି ଇଟା ଗାଡ଼ିକେ ଆନି ନ ରଖିଦେନି, ଆରୁ କିନି ଇହାଦେ ଫେର୍ ଘରକେ ପଲାମୁ। କିଏ ତ କିନି ଦେଖ, ସବୁଆଡ଼େ ପୁରା ସୁନସାନ୍ ଲାଗୁଛେ ପୁରା, କିହେ ନି ନ, ପୁରା ଖାଲି ଅଛେ। ଆର୍ ଦେଖ, ଖାଲି ଡ୍ରାଇଭର ମାନଙ୍କର ଏନ୍ତା କବାର୍ ଅଛେ, ମାଟ୍ ମୁଟି ମଡ଼ାବାଟା। ଆର୍ କିନି ଇଟ୍ ତ କିନି ଯେନ୍ କୁହୁଡ଼ି ଚାପୁଛେ ଯେ ତ କିନି ଦେଖ, କୁହୁଡ଼ି ତ କିନି ଯେନ୍ ଚାପୁଛେ, ଚାପୁ। ହଁ। ସର୍ଭେ ଚାଲିଛେ, ଆର୍ କିନି ଦେଖ, ପୁରା ସୁନସାନ୍, କିଏ ନି ନ, ସବ୍ ଘରେ ଘରେ ଭରି ଦେଇଛନ୍ ଶୀତ୍ ଲାଗି। ଆର୍ କାଣା ଦେଖ, ଇହାଦେ ଯିମା ଆମର୍ ଗୁଡସି ଆଡ଼କେ। ବାବୁ ଦେଖନି ଯେନ୍ ଶୀତ୍ ଲାଗୁଛେ, ଖୁଲି ଦଉଛେ, ଗରମ ଲାଗୁଛେ ବୋଲଛେ ଆରେ। ଦେଖ। ଆଜି ହେଲା ଛେରଛେରାର ବାସି ଦିନ, ଯାଉଛେଁ ଦେଖ, ଛେରଛେରା ମାଗମି ଇହାଦେ। ଇଆଡ଼େ ଅଛେ ଡୁଲି ଆର୍ କିନି ତମକେ ଦେଖଉଛେଁ, ପଛେ ଆମର୍ ଗୁଡସି ଦେଖାମି। ଚାଲ, ଦେଖଉଛେଁ କି। ପାଏନ୍ ବର୍ଷିଲା ବେଲୁ କଞ୍ଚା ହେଇଛେ ଯେ। ଆଗୋ, ଛେରଛେରା ଦେବୁ କି ନି? ହେଁ? ଦେବି, ଦେବି ଯେ। ଛେରଛେରା ନି ଦେବୁ। ଆରେ ଦେଖ, ଏଇଟା ହେଲା ଡାବି ଡୁବା ହେଇଛ, ଶୀତଲ୍ ଲାଗି। ଏଇଟା ହେଲା ମୋର୍ ନନା। ଆର୍ ଏନେ ଅଛନ୍ ଆମର୍ ଭାଉଜ, ଇହାଦେ ଲୁକି ଦେଇଛନ୍ ବୋ। ଆରେ। ଆରୁ। ସବକେ ଦେଖି ଦିଅ, ଗଲି ଦେଖି। ସବକେ ଗଲି ଲୋକେ କାଣା ଦେଖାମି। ଇହାଦେ ଦେଖ। ହସି ଦେ, ଏ ଚୁଟି ହସି ଦେ ଟିକେ। ଓ ମାମୁଁ, ମାମୁଁ, ଓ ମାମୁଁ, ମାମୁଁ, କଂସ ମାମୁଁ, ଆ ଦେଖିଆ। ଦେଖିଆ ନୁ ହୋ। ଇଟା ହେଲା ସେ କଂସ ମାମୁଁ, ସେ ଭିଡିଓ ଦେଖୁଥିଲ ଯେ, ଇହାଦେ। ହଁ। ହେଁ? କହିଦେ ତ ମାମୁଁ। ହେଁ? ଦେଖ। ଇଟା ମୋର୍ ନନା, ଇଟା ମୋର୍ ଭାଉଜ, ଦେଖ। ଆରୁ ଇହାଦେ ଆମର ହେଲା ବୁଟକି। 1.5 ଫୁଟ ବୁଟକି। ଇଟା ହେଲା ଆମର କେରେନ ଗାଡ଼ି। କେରେନ ଗାଡ଼ି मतलब ହାଇଡ୍ରା। हाइड्रा का मतलब होता है କେରେନ ଗାଡ଼ି। ଆମର ଓଡ଼ିଆ ଲୋକ କାଁ ବୋଲବେ, କେରେନ ଗାଡ଼ି। କାମ ଧନ୍ଦା କିଛି ନି ନାଇଁ, ବିଚରା ବି ବସି ରହିଛେ। ଆର୍ ଦେଖ, ହେଙ୍ଗଲ ମାନେ ଏତ୍କି ପୁରା ଗଦା କରିଦେଇଛୁଁ, ଆର୍ କାଁ କର୍ମା ଆର୍। ଦେଖ, ଭାଟିକେ ବି ଅଧା ତିଆ କରିଦେଇଛୁଁ, ଦୁଇଟା ଭାଟି ଖୋଲା ହେଇଛେ, ସିଆଡ଼େ ବି କଚାଟା ଆର୍ ଇଆଡ଼େ ବି କଚାଟା। ଆର୍ ଇଟା ହେଲା ଆମର ମେନ୍ ଅଫିସ୍, ଯେ ଲଗେଇକିରି ଆମର 12-13ର ପାନା ସବୁ କିଛି ମିଲସି। ଦେଖ, ପୁଷା ଡଲା ମାନଙ୍କର ଲଗେ ଯିମା ପାରେ, ଏନ ଗୁଟେ ଏପିସୋଡ ନେମା। ଆରୁ ଇଟା ହେଲା ଆମର ଅଫିସ୍, ଦେଖ କେନ୍ତା ଅଛେ। ହେଲେ ପାନା ପତରର କିନି ସବୁ କିଛି ଅଛେ ଇନ। ଦେଖି ପାରୁଥିବ, ଏନ୍ତା କଣ୍ଡିସନ ଅଛେ ପୁରା। ଦେଖ, ଆମର ଆଡ଼କେ ଜେଡ଼େ ଜେଡ଼େ କିନି ବାହାଲ ମନ୍ଦିର ନି ରହେସି କେଁ, ଏଡ଼େ ଏଡ଼େ ନି ନ, ଖାଲି କିନି ଖାଲି ପାହା ପଡ଼ବା, ଖାଲି ଗୁଟେ ପାହା। ଦେଖ, ଗୁଟେ ପାହାରୁ ଯଦି ଖସରି ଯିବ ବେଲେ କିନି ପଡ଼ବ ତ କାଦୋତି, ନି ହେଲେ କିନି ପଡ଼ବ ଡୁଲିତି। ଯେ ଦେଖି ପାରୁଥିବ, ପୁରା ସବୁଆଡ଼େ କିନି ଇମାନଙ୍କର ଆଡ଼େ କିନି ଅଲ୍ଟି ବେଲେ ବରଷକେ ତିନ୍ ଥର ଧାନ ହେଇଯାଏସି ପୁରା। ଦେଖ, ପୁରା ଯେନ୍ ଆଡ଼େ ଦେଖ ଯେ ପୁରା ହରିୟାଲି ହରିୟାଲି ନି ନା ହୋ, ପଛେ ହରିୟାଲି ହେବା ଯେତେବେଲେ କିନି ଗୁଟେ ଭିଡିଓ ବନାମି ଦେଖ। ଆରେ କିନି ଇହାଦେ ଆସ ପୁରା ସବୁ ଆଡ଼କେ ପାଏନ୍ ପାଏନ୍ ଦେଇ ଦେଇଛନ୍ ଡୁଲି ମନ୍ତି। ଚલો ଆମେ ଯାଉଛୁଁ, ଇଟା ଆସେ ଆମର ବଡ଼ି ଅଛେ ଇନ। ବଡ଼ି ଅଛେ ଆର୍ ଆଦେ ଆମରଟା ଇଟା ଗୁଟେ ଛୋଟା ସା କେଦାରନାଥ। ପାଏନ୍ ଯାଉଛେ ଆର୍ କିନି ଇଆଡ଼େ ମଟର ଲଗେ ବଡ଼ି, ବଡ଼ି କହେସନ୍ ଆମର୍ ଆଡ଼କେ, ଯେନ୍ଟା କି ଇଆଡ଼କେ କିନି ବଡ଼ି କହେସନ୍, ଆର୍ ଆମର୍ ଆଡ଼କେ କିନି ଚୁଆଁ କହେସନ୍। ଚୁଆଁ ଦେଖ, ଇଆଡ଼େ କେନ୍ତା ଅଛେ ଯେ। ଦେଖ, ଶୀତ୍ ମାସେ ବି କିନି ଏତ୍କିରି ପାଏନ୍ ପୁରିଛେ ପୁରା ଜବରଦସ୍ତ। ଆରୁ ହେଟା ଗୁଟେ ଅଛେ ଦେଖ, ଟିକେ ଟିକେ ଦିଶୁଛେ ଭାଇ। ଆରୁ କିନି ହେଟା ଗୁଟେ ଅଛେ କୁକୁରା ଫାରମ୍ ଅଛେ। ଆରୁ ଇଆଡ଼େ ଏନ୍ତା ଦେଖ, କେନ୍ତା ସିନ୍ ଅଛେ, ଗଛ୍ ଖୁଟ୍ର ପୁରା ମସ୍ତ। ଆରୁ ଇଆଡ଼େ ଦେଖ, ରାଏତ ଯାକ ବି କିନି ଗାଡ଼ି ମାନେ ଏନ୍ତା ଛାଣି ଦେଇଥିସ ତ ଭାଇ, ଇନ ଆରୁ କିନି ପୁରା ଛାଣି ଦେଇଥିସ। ଆମର୍ ଆଡ଼େ ତ କିନି ଛାଣି ଦେଇ କରି ଗଲେ ତ କେ ଜାନି କଥା, ରାଏତ ଯାକ କିନି ଗାଡ଼ିର କିନି ତାର କଲଜା ଫେଫଡ଼ା କିଛି ନି ମିଲେ ଭାଇ ଲାଗୁଛି। ଦେଖ, ମଟର ଚାଲୁ କରିଦେନା। ଆରୁ କିନି ଇହାଦେ ଆମେ ହେଲେ ଗୁଟେ କଥା ମୋର୍ ଭାଇ, ଇହାଦେ ଦେଖ, ମୋର୍ ଗାଡ଼ି କିନି ହେ ସମୟ ଖାଡ଼ା ହେଇଯାଉଛେ ପୁରା, ଦିଶବାର୍ ନି। ମୋର୍ ଗାଡ଼ି କିନି ହେନ ଅଛେ। ଆରୁ କିନି ଏନ୍ତା ଅଛେ, ଆମର ଭୁସା ଡଲା ଲଗା ଅଛେ, ଭୁସା ସରିଯାଇଛେ, ସବୁ ଲୋକ୍ ଖାଡ଼ା ରହିଛନ୍। ଆର୍ ଦେଖ, ଇ ବାବୁ ଗୁଟେ ବି ବନାସି, ତୋର ୟୁଟ୍ୟୁବ୍ ଚ୍ୟାନେଲ୍ କାଣା ରେ? ୟୁଟ୍ୟୁବ୍ ବୋଲସି ନା, ଇନଷ୍ଟାଗ୍ରାମ ଚ୍ୟାନେଲ୍। ଇହାଦେ ପାସେ ହସି ଦେସି। ଆର୍ ଦେଖ। ଏନ୍ତା ଅଛେ।